Hello students, welcome back to the channel Desi Teacher. ଆଜି ଆମେ ପଢ଼ମା ଦ ଫ୍ଲାୱାର ସ୍କୁଲ, ଯାହାକି ଲେଖିଛନ୍ ରବୀନ୍ଦ୍ରନାଥ ଟେଗୋର। Flowers are a beautiful creation of God. We enjoy their beauty, smell their fragrance to refresh our mind. Flowers are a beautiful creation of God. ଭଗବାନ ଫୁଲ୍‌ମାନକେ ବହୁତ ସୁନ୍ଦର ଭାବରେ ସୃଷ୍ଟି କରିଛନ୍। We enjoy their beauty. ଆମେ ତାକର୍ ସୁନ୍ଦରତାକେ ଉପଭୋଗ କରସୁଁ। ତାକର୍ ବାସ୍ନାରେ ସେ ସବକର୍ ମନକେ ମୋହି ନେସି, ତାର୍ ବାସ୍ନାରେ ସେ ଚାରି ଦିଗକେ ମହକେଇ ଦେସି। But do you know they also go to school? କିନ୍ତୁ କାଣା ତମେ ଜାନିଛ ଯେ ସେମାନେ ସ୍କୁଲ ଯାଏସନ୍? Where is their school? ସେମାନଙ୍କର୍ ସ୍କୁଲ କେଉଁଠାରେ ଅଛି? Who teaches them? ସେମାନକେ କିଏ ପଢ଼ାସି? Do they have full freedom at school or have some restriction? କାଣା ସେମାନକେ ସେ ସ୍କୁଲରେ ସ୍ୱାଧୀନ ଆଉ ରୁଲ୍ ରେଗୁଲେସନ୍ ବି ମାନବାର୍ ଲାଗି ପଡ଼୍ସି? Do they have holidays? କାଣା ସେମାନକେ ବି ଛୁଟି ସମୟ କାଟବାର୍ ଲାଗି ମିଲସି? Let's read the poem to know the answer to these question. ତ ଇ ସବୁ ପ୍ରଶ୍ନର ଉତ୍ତର ପାଇବା ଲାଗି ଚାଲ ଆମେ ପଢ଼ମା ଇ କବିତା। When storm clouds rumble in the sky and June showers come down, the moist east wind comes marching over the heath to blow its bagpipes among the bamboos. ଯେତେବେଲେ ଜୁନ୍ ମାସେ ମୌସୁମୀ ବର୍ଷା ଆଏସି, ସେତେବେଲେ କାଣା ହେସି? ଆକାଶରେ କଳା ମେଘ ପୁରା ଛାଇ ଯାଇକିନା ବହୁତ ଟାଇମ୍ ଧରିକିନା ଘଡ଼ଘଡ଼ିର ଗର୍ଜନ ହେଇ ଉଠ୍ସି, ଆଉ ସେତେବେଲେ ଟିକେ ଟିକେ ବର୍ଷା ବି ହେସି। The moist east wind comes marching over the heath to blow its bagpipes among the bamboos. ଆଉ ସେତେବେଲେ ଅନୁର୍ବର ଜାଗାରେ ଯେନ୍ ଅନାବନା ଘାସମାନେ ହେଇଥିସି, ଯେନ୍ ଗୁଳ୍ମ ଜାତୀୟ ଗଛମାନେ ହେଇଥିସି, ସେ ଖୋଲା ଜାଗାରୁ ପୂର୍ବ ଦିଗ ଆଡ଼ୁ ଯେନ୍ ପବନ ବହେସି, ସେଟାକେ କବି କଳ୍ପନା କରିକିନା କହିଛନ୍। ଯେନ୍ ପବନ ବହେସି, ସେନର୍ ଶବ୍ଦକେ କବି କଳ୍ପନା କରିକିନା କହିଛନ୍ ଯେ ସେଟା ଯେନ୍ତା କି ଗୁଟେ ବାଉଁଶ ଜଙ୍ଗଲରୁ ବେଗପାଇପ୍ ନାମକ ଗୁଟେ ମୁଖ୍ୟ ବାଦ୍ୟ, ମାନେ ବେଗପାଇପ୍ସ ମାନେ ହଉଛେ ଗୁଟେ ଚମଡ଼ା ଥାଳିରେ ଥିବା ବୋଲେ ବାୟୁର ବଳ ଦ୍ୱାରା ବଜା ଯାଉଥିବା ଗୁଟେ ବାଦ୍ୟକେ ଇନେ ବେଗପାଇପ୍ସ କୁହାଯାଇଛେ। ତ ସେଟା ସେ ପବନର ଯେନ୍ ଶବ୍ଦ ହେସି, ସେଟା ବାଉଁଶ ଜଙ୍ଗଲରୁ ବେଗପାଇପ୍ ନାମେ ଗୁଟେ ମୁଖ୍ୟ ବାଦ୍ୟ ଯେନ୍ତା ବାଜୁଛେ ବୋଲି କବି ଇନେ କଳ୍ପନା କରିଛନ୍। Then crowds of flowers come out of a sudden from nobody knows where and dance upon the grass in wild glee. ବାରମ୍ବାର ବର୍ଷା ହେବା ପରେ ଚାରିଆଡ଼େ ବହୁତ ଫୁଲ୍ ଫୁଟ୍ସି। ସେଟାକେ କବି ଲକ୍ଷ୍ୟ କରିକିନା କହୁଛନ୍ ଯେ ଯେନ୍ ଫୁଲ୍‌ମାନେ ଫୁଟୁଛେ, ସେଟା ବର୍ଷ ଯାକ କେନେ ଥିଲେ? ଆରୁ ଏବେ ବର୍ଷା ମାସେ ବହୁତ ଫୁଲ୍ ଫୁଟ୍ସି। ତ ସେଟାକେ କବି ଆଶ୍ଚର୍ଯ୍ୟ ହେଇଯାଉଛନ୍ ଆଉ ପ୍ରକାଶ କରିଛନ୍ ଇନେ। ଆଉ ସେ ଫୁଲ୍ ଗୁଡ଼ିକ କେନୁ ଆସ୍ଲେ, ସେଟା କିଏ ବି ନାଇଁ ଜାନବାର୍ ବୋଲି ଇନେ କବି କହିଛନ୍। ତାପରେ ପବନ ଦ୍ୱାରା ଫୁଲ୍‌ମାନେ ବହୁତ ଲଗାତାର ଭାବରେ ହଲୁଥିସନ୍ ସେମାନେ। ସେଟାକେ କବି ଦେଖିକିନା, ଲକ୍ଷ୍ୟ କରିକିନା କଳ୍ପନା କରିଛନ୍ ଯେ ସେଟା ଯେନ୍ତାକି ସେମାନେ ଖୁସିରେ ପୁରା ନାଚୁଛନ୍। ଏଇଟା ତ ଥିଲା ଆମର ଫାର୍ଷ୍ଟ ଷ୍ଟାଞ୍ଜା ଆଉ ସେକେଣ୍ଡ ଷ୍ଟାଞ୍ଜା। ଆଉ ବାକି ପଢ଼ମା ଆମେ ନେକ୍ସଟ ଭିଡ଼ିଓରେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ପସନ୍ଦ ଆସଲା, please like, share and subscribe କରିନେବେ। ଆପଣ ଯଦି ଚ୍ୟାନେଲ୍‌କେ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍, ଯାହାଫଳରେ କିଛି ବି ମିସିଂ ନାଇଁ ହେଇଯିବା। Have a good day. Thank you.